ସାପ୍ ଚାବୁଲ ସାରିକି କାହେଲେ ମରି ଯାଏସୁ? କାଣା ଏନ୍ତେ ହେସି ଯେ ଆମର ବଡି ଭିତରେ ଆମେ ସଡନ ମରିଯିମା? ବିଷ ଅଧା ସାପର ଥିସି, ଅଧା ସାପର ନାଇଁ ଥାଏ। ଯେନ୍ ଦାଁତ ଦେଖିଛ ସାପର, ସାପର ଇ ଦୁହି ଦାଁତକେ ଦାଁତ ନାଇଁ ବଲନ୍, ଫ୍ୟାଙ୍ଗସ୍ ବଲସୁଁ। ଆର୍ ତାର ଇ ଦାଁତର ପଛାଡ଼େ ପଛାଡ଼େ ହେନୁ ଦେଖେଇଛେଁ ଦେଖ, ଚିତ୍ର, ପଛାଡ଼େ ଗୁଟେ ଗ୍ଲାଣ୍ଡ ଟେ ଥିସି, ପଏଜନ ଗ୍ଲାଣ୍ଡ, ଗୋଲ ହେଇକରି ସେନୁ ପଏଜନ ଷ୍ଟୋର ହେସି। ଆର୍ ଯେତେବେଲେ ସେ ଦାଁତରେ କାହା ନିକେ ଗଡ଼ାବା ଏନ୍ତା କରି କିନି, ସେ ପଏଜନ ନୁ ତାର ଦାଁତ ବାଟେ ପଏଜନ ତାର ନିକେ ଛାଡ଼ିଦେବା। ପଏଜନ ଛାଡୁନ୍ ସାରିକି ସେ ପଏଜନ କେନ୍ତାଟା ଏ ଯେ ସେ ତାର ଉପରେ ଡିପେଣ୍ଡ କରସି। ଆମର କେତେଟା ପଏଜନ ଅଛି? ଛଅଟା। କାଣା କାଣା? Neurotoxic, hemotoxic, cytotoxic, myotoxic, coagulant toxic, cardiac toxic. ଛଅଟା ଟାଇପର ଭେନମ ଅଛି। ପହଲା ଜାନମା କାଣା? ନ୍ୟୁରୋଟକ୍ସିକ ଭେନମ। ନାଗ ସାପ ଦେଖିଛ? ନାଗ ସାପ ଚାବୁନ୍ ସାରିକି କିନି ତାର ବିଷ ଆମର ରକତ ସାଙ୍ଗେ ମିଶୁନ୍ ସାରିକି ସେଟା ସଡନ ପଲାବେ ବ୍ରେନ ନିକେ। ଆର୍ ବ୍ରେନର ସବୁ ସାମାନ ଭାଙ୍ଗି ରୁଜି ବସବେ, ସବୁ ସାମାନକେ ସେମାନେ ବରବାଦ କରିଦେବେ। ଏଖେ ସାରି ତାକର ଗୁଟେ ଟାର୍ଗେଟ ଥିସି, ନ୍ୟୁରୋଟ୍ରାନ୍ସମିଟର ବଲସନ୍ ସେ କେମିକାଲ ମାନେ, ଏଖେ ସାରି ସେଟାକେ ସେମାନେ ବରବାଦ କରିଦେବେ ବେଲେ ବ୍ରେନ ଡ୍ୟାମେଜ ହେଇଯିବା, ଆର୍ ବ୍ରେନ ଆର୍ କାମ ନାଇଁ କରେ, ସଡନ ମରବା। ତେରୁ ହେମୋଟକ୍ସିକ ବିଷରେ କାଣା ହେସି? ସାପ ଚାବୁନ୍ ସାରିକି ସେଟା ଏଖେ ସାରି ରକତ ସାଙ୍ଗେ ମିଶବେ। ରକତ ସାଙ୍ଗେ ମିଶୁନ୍ ସାରିକି ଗୁଟେ, ତମର ଘାଟେ ହେଲେ ରକତ ବାହାରସି କି ନି? କିଛି ଟାଇମ ପରେ ରକତ ଅଟକି ଯାଏସି, ହେଟା ଇଏ ରକ୍ତ ଜମାଟ ବାନ୍ଧିବା ବଲସୁଁ। ସେ ହେମୋଟକ୍ସିକ ବିଷ ଆମର ଦିହିକେ ପଶୁନ୍ ସାରିକି ରକ୍ତ ଜମାଟ ବାନ୍ଧବାଟାକେ ଅଟକେଇ ଦେବା। ତମର ଯେନ୍ ସେ ସାପ ଚାବି ଥିବା ଭିତରେ ସେନୁ ରକତ ଅହରହ ବାହାରତିଲ୍ ଯିବା, ସେଟା କେଭେ ରୁକେନି, ବେଲେ ସଡନ ମରିଯିମା। ତେରୁ ସାଇଟୋଟକ୍ସିକ। ସାଇଟୋଟକ୍ସିକ ବିଷରେ କାଣା ହେସି? ସାପ ଚାବୁନ୍ ସାରିକି ଆମର ବଡିର ଯାହା ସେଲ୍ ଅଛି କି ନି, ସବୁ ସେଲ୍ ମାନେ ଧୀରେ ଧୀରେ ବରବାଦ ହେଇତେ ଯିବେ, ଟୋଟାଲ ଅଲ୍ ସେଲ୍ସ ବରବାଦ ହେଇଯିବେ। ତେରୁ ସେ ମନୁଷ ଲାଷ୍ଟକେ ମରିଯିବା। ତାରପରେ ମାୟୋଟକ୍ସିକ। ଟକ୍ସିକ ବିଷ ଯେନ୍ ସାପରଟା ଥିସି, ସେ ସାପ ଚାବୁନ୍ ସାରିକି ଆମର ଇନୁ ମସଲ୍ସ ମାନେ ଅଛି, ମସଲ୍ସ, ଇଟା ମସଲ୍ସ ବଲସୁଁ କି ନି? ଇନୁ ମସଲ୍ସ ଅଛି, ମସଲ୍ସ ମାନେ କାମ କରବାରଟା ବନ୍ଦ କରିଦେବେ, ସେ ମନୁଷକେ ଲକବା ମାରିଦେବା, ପାରାଲିସିସ୍ ହେଇଯିବା। କୋଆଗୁଲନ୍ ଟକ୍ସିକ। କୋଆଗୁଲନ୍ ଟକ୍ସିକରେ ସେତାର ବିଷ ଆମର ଦିହିନ ପଶୁନ୍ ସାରିକି ରକ୍ତ ଜମାଟ ବାନ୍ଧିବା ବହୁତ ହେଇଯିବା, ବଢିଯିବା, ବେଲେ ଧୀରେ ଧୀରେ ଆମର ବ୍ଲଡ କାଣା ହେବା? ମୁଟା ହେଇଯିବା, ବହଲିଆ ହେଇଯିବା। ବହଲିଆ ହେଇଗଲେ ଅଧା ଠାନେ ଅଟକି ଯିବେ, ରକତ ଆରୁ ଫ୍ଲୋ ଆରାମ ସେ କରି ନି ପାରେ, ବେଲେ ସେ ମନୁଷ ମରିଯିବା। ଆଉ ଗୁଟେ କାର୍ଡିଆକ ଟକ୍ସିକ। କାର୍ଡିଆକ ଟକ୍ସିକ ଭେନମ ମାନେ ସେ ବିଷ ଆମର ଦିହିକେ ଢୁକୁନ୍ ସାରିକି ଏଖେ ସାରି କେନକେ ପଲାବେ? ହାର୍ଟ ନିକେ ପଲାବେ, ହୃତ୍ପିଣ୍ଡ ନିକେ। ହୃତ୍ପିଣ୍ଡ ନିକେ ପଲଉନ୍ ସାରିକି ହୃତ୍ପିଣ୍ଡ କାମ କରବାଟା ବନ୍ଦ କରିଦେବା। ଆରୁ ସେ ମନୁଷକେ କାଣା ହେବା? ହାର୍ଟ ଆଟାକ ହେବା। ହାର୍ଟ ଆଟାକ ଆସୁନ୍ ସାରିକି ସେ ମରିଯିବା।